ହାଏ ଫ୍ରେଣ୍ଡ, ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ଆଜି ମୁଇଁ ଆପଣମାନକେ ଦେଖାମି ଆମର୍ ବେହଲି ଧାନ କେନ୍ତା ହେଇଛେ ଯେ। ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, ଚ୍ୟାନେଲ୍କେ ଯଦି ନୂଆ ବୋଲେ ସବସ୍କ୍ରାଇବ୍ କରବେ, ସେୟାର କରବାଟାକେ ନି ଭୁଲବେ, ଆଉ ଅଲ୍ ନୋଟିଫିକେସନ୍କେ ଅନ୍ କରବେ। ବି ନୂଆ ନୂଆ ଭିଡିଓ ଚ୍ୟାନେଲ୍ରେ ଅପଲୋଡ଼ ହେବା, ପହଲା ହିଁ ନୋଟିଫିକେସନ୍ ଯିବା, ଆପଣମାନେ ଚାହିଁଲେ ଦେଖିପାରବେ। ଇଟା ଦେଖୁନ୍, ମୋର୍ ବେହଲି ଧାନ ଏନ୍ତା ହେଇଛେ। ଧାନ ଗର୍ଭନି ହେବାର୍ ଆଗନୁ ଛଅ ଗୁଡ଼ିଆ ପୋକ୍ ମାନେ ଲାଗସନ୍, ସେଥିର୍ ଲାଗି ଉଷ ଟିକେ ମାରିଦେବେ। ଯଦି ଛଅ ଗୁଡ଼ିଆର ଉଷ ନି ମାରବେ ବଲେ ଛଅ ଗୁଡ଼ିଆ ପୋକ୍ ମାନେ ଧାନରେ ବସିକରି ସବୁ ଇଥରର୍ ଗୁରସ୍କେ ସବୁ ଚୁହି ଦେବେ। ଚୁହି ଦେଲେ କାଣା ହେବା କି ସବୁ ପୁଲ୍ ହେଇଯିବା। ଭାବବେ ଯେ ମୋର୍ ଧାନ ହେଇଛେ ରେ, କେନ୍ତା ଧାନ ନି ହେଲା ବଲବେ। ସେଥିର୍ ଲାଗି ଧାନ ଗର୍ଭନି ହେବାର୍ ଆଘନୁ ଏନ୍ତା ବାହାରବାର୍କେ ଯାଉଥିବା ବଲେ ଛଅ ଗୁଡ଼ିଆ ଲାଗି ଉଷ ଟିକେ ମାରିଦେବେ, ଧାନ ଖେଡ଼ ଗୁଟା ରହେବା, ପୁଲ୍ ନି ଯାଏ। ଆଉ ଦେଖି ପାରୁଥିବେ ଧାନର ତରା ତରା ଚନ୍ତରା ହେଇଛେ। ଇଟା କେନ୍ଥିର୍ ଲାଗି ଚନ୍ତରା ହେଇଛେ ଜାନଛନ୍ କେଁ? ଡାଇରେକ୍ଟ ଧାନ ଡୁଲିକେ ମୂଷା ମାନେ ପଶି ନି ଆସନ୍, ଟିକେ ଡରବେ, ଯେହେତୁ ଚାତର ହେଇଛେ। ଆରୁ ଚାତର ଯଦି ନି କରବେ ବଲେ ଡାଇରେକ୍ଟ ପଶି ଆଇବେ ମୂଷା ମାନେ, ଯେହେତୁ ସେମାନେ ଲୁକବାର୍କେ ପାଇବେ କି ନି। ଏନ୍ତା ଥିବା ବଲେ ଡାଇରେକ୍ଟ ଇଆଡ଼ୁ ମୂଷା ମାନେ ପଲେଇ ଆସବେ ଭିତରକେ, ଆରୁ ଇ ଧାନକେ କୁଟକୁଟା କରି କାଟିଦେବେ। ଚାଷୀ କେନ୍ଥିରେ ଘାଟା ରହେସି ଦେଖୁନ୍, ଧାନ ଯେତେବେଲେ ଗର୍ଭନି ହେବା, ବାହାରବାର୍କେ ହେବା କେ ବଲେ ଛଅ ଗୁଡ଼ିଆ ପୋକ୍ ଲାଗ୍ବା, ତାରପରେ ଧାନ ହେଇ ବସଲା ବଲେ ମୂଷା ଲାଗ୍ବା। ଧାନ ଯେତେବେଲେ ପାଚିଯିବା ସେତେବେଲେ ବି ଗୁଟେ ଡର୍ ଅଛେ। ଦେଖୁନ୍, ପାଗ୍ ଯଦି ଭଲ୍ ରହେଲା ବଲେ ତ ଭଲ୍ କଥା, ଯଦି ପାଗ୍ ଖରାପ୍ କରିଦେଲା ବଲେ କାଟିଥିବେ ଧାନ ସବୁ ଗଜା ହେଇଯିବା। ସେଥିର୍ ଲାଗି ଚାଷୀ ସବୁଥିରେ ଘାଟା ରହେସି ଆଉ ବେପାରୀ ସବୁଥିରେ ଲାଭ୍ ଥିସି। ମୋର୍ ଭିଡିଓ ଇନଫରମେସନ୍ କେନ୍ତା ଲାଗଲା କମେଣ୍ଟ ସେକ୍ସନରେ ଜଣେଇଦେବେ। ଫେର୍ ମିଲମା ନେକ୍ସଟ ଭିଡିଓରେ।